ହ୍ୟାଲୋ, ହାଏ, ଜୁହାର, ଜୟ ମା ମାଣିକେଶ୍ୱରୀ। ମୁଇଁ ପରମେଶ୍ୱର, ଆଉ ମୁଇଁ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ ଚ୍ୟାନେଲ ସ୍ମଲ୍ ବ୍ଲଗର ପରମେଶ୍ୱର ନେ। ଫିର୍ ଗୁଟେ ନୂଆ ବ୍ଲଗ ନେ ଆପଣ ସବକେ ସ୍ୱାଗତ କରୁଛେଁ। ଆଶା କରୁଛେଁ ସବୁ ଭଲ୍ ନେ ଥିବ, ମୁଇଁ ବି ଭଲ୍ ନେ ଅଛେଁ। ତ ମୋର୍ ତରଫ ନୁ ସବକେ Happy New Year, all of you. ତ ଚାଲ ଭିଡିଓ କେ ଷ୍ଟାର୍ଟ କର୍ମା। ହ୍ୟାପି ନ୍ୟୁ ଇୟର ଦିନେ କେନ୍ତା ପିକନିକ୍ କଲୁ, କେନ୍ତା ଏନ୍ଜୟ କଲୁ, ଚାଲ ଦେଖାମା ସବକେ। ତ ବେଶୀ ଭିଡିଓ ଲଙ୍ଗ ହେଇଯିବା ନା, ତ ଚାଲ ଫାଇନାଲି ଷ୍ଟାର୍ଟ କର୍ମା ଭିଡିଓ କେ। ତ ଚାଲ ଦେଖମା। ଆଜି କେନ୍ତା ତମକେ ଫିଲ୍ ଲାଗୁଛି? ବହୁତ ସୁନ୍ଦର ଫିଲ୍ ଲାଗୁଛି, ବହୁତ ଦିନ ପରେ ସମସ୍ତେ। ଏ ଭାଇ, କେତେବେଲକେ ଆସବୁ? ତମ 2017 ପାଇଁ ଯେ ଏଟା ଗେଟ୍ ଟୁଗେଦର କେନ୍ତା ଲାଗୁଛେ କହିବେ? କହ ଟିକେ। ଆମର ଦର୍ଶକ ମାନେ। କହ, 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 କହ। ଟୋଟାଲି ଭଲ ନାଇଁ ଲାଗବା। ହ୍ୟାଲୋ, ହାଏ, ଜୟ ମା ମାଣିକେଶ୍ୱରୀ, ଜୟ କଳାହାଣ୍ଡି, ଜୟ କୋଶଲ। ଆରୁ ଆପଣମାନେ ଭଲ୍ ଥିବେ ଆଶା। ଆରୁ ମୁଇଁ ରାଜେଶ। ଆରୁ ଦେଖିପାରୁଥିବେ ଆମେ 2017 ବ୍ୟାଚ୍, ଆରୁ ଆମେ ପିକନିକ୍ ହେଇଛୁ କଲମକେ water park, Kalam water park. A few moments later. ନୂଆ ବର୍ଷ, happy new year. Show finally ଚାଲ ଆମ ଘରୁ ଏବେ ବାହାରିମା ଭୋଜି କରବା ଲାଗି। ତ ଦେଖିପାରୁଛୁ ଆମେ ବାହାରୁଛୁ, ଏଇଟା ବାହାରି ସାରଲୁ ନା ସବୁ ଲୋକ ବାଇକ୍ ନେ, ସବୁ ତିନିଟା ବାଇକ୍ ନେ ଯାଉଛୁ। ତ ଦେଖ, ତ ସବୁ ସାଙ୍ଗସାଥି ମାନେ ମିଶିକରି ଯାଉଛୁ। ଭିଡିଓ କେ ନିହାତି ଭାବରେ ଦେଖବେ, ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ ଆଣ୍ଡ subscribe ଟିକେ କରିଦେବେ। ବହୁତ ଦିନ ପରେ ଭିଡିଓଟେ ଅପଲୋଡ କରିଛୁଁ, ସେଟା ବି ନ୍ୟୁ ଇୟର ନେ। ତ କେନ୍ତା ପିକନିକ୍ କଲୁ, କେନ୍ତା କାଣା କଲୁ, ଦେଖବ ସବୁ। ତ ଆମେ ଯାଇଥିଲୁ ଏଇଟା କଲମ ୱାଟରଫଲ୍। ତ ଦେଖ, ସବୁ ସାଙ୍ଗସାଥି ମାନେ ବାଇକ୍ ଷ୍ଟାଣ୍ଡ ନେ ବାଇକ୍ ରଖି ପକାଲୁ। ତ ଆମେ ଏଇଟା ବାହାରିଲୁ ଜଙ୍ଗଲ ଉପରକେ, ସାମାନ ପତର ନଉଛୁଁ ଏଇଟା। ତ ସାମାନ ପତର ନେବାର୍ ନେ ଭାଇ ବହୁତ କଷ୍ଟ ହେଲା, ଟିକେ ନେବାର୍ ପଡ଼ଲା, କାଏଁ ଯେ ଆର୍ ଇଟା ସେ ଜାଗା ଲୋକନ୍ ଟିକେ ଲାଗ୍ବା 2 କିଲୋମିଟର ପୁରା ଟିକେ ଚଘବାର୍ ପଡ଼ବା ନିହାତି ଭାବରେ। ଦେଖୁଛୁ ଆମେ ଚଘୁଛୁଁ ବି ସିଢ଼ି ନେ, ତ ନାଇଁ ଚଢ଼ଲେ ତ ନାଇଁ ହୁଏ ଭାଇ, ଇଟା ଚଢ଼ବାର୍ ପଡ଼ବା। ତ ଆମେ ମାଂସ ବି ଦେଖ, ମାଂସ ବି ନେଇଥିଲୁ ଇଟା ଚିକେନ ପକୋଡ଼ା ଲାଗି। ଦେଖ, କେକ୍ ଫେକ୍ ସବୁ କିଛି ନେଇଥିଲୁ, ସବୁ ସାଙ୍ଗସାଥି ମାନେ ଯାଇଥିଲୁ। ତ ନିହାତି ଭାବରେ ଭିଡିଓ ଭଲ୍ ଲାଗ୍ବା। ସୋ ଫାଇନାଲି ଦେଖିପାରୁଛ ଆମେ ସବୁ ଲୋକ୍ ଏନେ ଅଛୁଁ, ବସିଛୁଁ, ଫିର୍ କାଠ ମାନେ ବି ଟିକେ ଓହ୍ରାଲୁଁ, ଆଉ ଏଇଟା ଚୁଲି ବନଉଛୁଁ, ଦେଖିଛ ମୁଇଁ ବନଉଛେଁ। ତ ସାଙ୍ଗସାଥି ମାନେ ସବୁ ଏଇଟା କାଠ ବି ଖୋଜି ଯାଇଛନ୍ ସେମାନେ। ତ ଦେଖିପାରୁଛ କୁବେର ଭାଇ ବି କାଠ ଟା ଭାଙ୍ଗୁଛନ୍। ଆଉ ଦେଖ ଉପରେ ବି ଅଛନ୍ ଦୁଇଟା ଭାଇ, ଉପରକେ ବି ଚଘିଛନ୍, ସେମାନେ ବି କାଠ ଆନି ଯାଇଛନ୍। ଆମେ ଏଇଟା ଭୁଜି କେନ୍ତା କରି କର୍ମା, କାଣା କର୍ମା ବୋଲି କରି ଡିସାଇଡ୍ କଲୁ। ତାପରେ କାଠ ଫାଠ ଟିକେ ଆଣଲୁ, ତ ଗଞ୍ଜ ଫଞ୍ଜ ସବୁ ଲୋକ୍ ଧୁଇ ନେଲେ। ତାପରେ ଏଇଟା ସବୁ ବ୍ୟବସ୍ଥା କରୁଛୁଁ, ତ ଦେଖିପାରୁଛ ସବୁ ଲୋକ୍। ସୋ ଫାଇନାଲି ଆମେ ଏଇଟା ଟିକେ ମସ୍ତି କଲୁ, ତ ରାନ୍ଧାବଢ଼ା ଟିକେ ଷ୍ଟାର୍ଟ ହେଇଗଲା। ଚିକେନ ପକୋଡ଼ା ଟିକେ ଛାନୁଛନ୍ ଗୋବିନ୍ଦ ଭାଇ। ତ ଚିକେନ ପକୋଡ଼ା ବି ଟିକେ ଟେଷ୍ଟ ବଢ଼ିଆ ହେଇଥିଲା ଭାଇ। ତ ଏବେ ଟିକେ ଚାଲ ଟେଷ୍ଟ କରିଦେମା ଚିକେନ ପକୋଡ଼ା। ତ ଆମେ ଗଲୁ, ଦେଖ ପାନି ଟିକେ ମୁହଁ ଧୋଇଲୁ ଆସଲୁ। ତ ଦୁଷ୍ମନ୍ତ ଭାଇ କାଣା କହୁଛନ୍ ଟିକେ ଦେଖ। लेकिन एक सेकंड। कंट्रोल। ସୋ ଫାଇନାଲି ଆମେ ଦେଖିପାରୁଛୁ ଏଇଟା ଯେନ୍ତା ଘର୍ ଦିଗି ଆସଲେ ଆମେ ମିଠା ଫିଠା ସବୁ ବ୍ୟବସ୍ଥା କରସନ୍, ଆମେ ବି ସେନ୍ତା ମିଠା ଫିଠା, କଦଲୀ ଫଦଲୀ, ଅଙ୍ଗୁର, ସେଓ, କମଲା ସବୁ କିଛି ବ୍ୟବସ୍ଥା କରିଥିଲୁ। ଏଇଟା ଆମର ସବୁ ଟିଫିନ୍ ଲାଗି ବ୍ୟବସ୍ଥା କରିଥିଲୁ, ସବୁ ସମସ୍ତଙ୍କର ଲାଗି କରିଥିଲୁ। ତ ଏଇଟା ସବୁ କିଛି ବ୍ୟବସ୍ଥା କଲା ପରେ ଆମେ ସବୁ ଲୋକ୍ ମିଶିମିଶି କରି ଖାଇଦେଲୁ ଟିଫିନ୍ଟା। ପହିଲା ଟିଫିନ୍ଟା ଖାଇଲୁ। ତ ଦେଖୁଛ, ସବୁ ଲୋକ୍ ଯାର୍ ଯେନ୍ତା କାମ୍ ନେ ବ୍ୟସ୍ତ ଅଛନ୍। ସୋ ଫାଇନାଲି ଆମେ ଟିଫିନ୍ ଖାଇ ସାରଲା ପରେ ସବୁ ବ୍ୟବସ୍ଥା କରିଥିଲୁ। ତ ଚାଲ କେକ୍ କାଟମା। ଆମେ ତ ଲେଟ୍ ହେଇଯାଇଥିଲା ନା ଯିବାଟା, 11 ବଜେ ଗଲୁ। ତ ଚାଲ କେକ୍ଟା କାଟି ପକାମା। ତ ଦେଖିପାରୁଛ କେକ୍ଟା ବ୍ୟବସ୍ଥା କରିଛୁଁ, ତ କେକ୍ ଚାଲିଛେ। ତ ଦେଖ ସବୁ ଲୋକ୍ କେତେ ଟିକେ କମ୍ ପିଲା ହେଲୁଁ, ସବୁ ଲୋକ୍ ହେଲେ ଟିକେ ଭଲ୍ ଲାଗିଥିତା। ସବକେ କହିଥିଲୁ ତ ସବୁ ଲୋକ୍ ଟିକେ ନାଇଁ ଆସି ପାରଲେ, ତାକର୍ କାମ୍ କରବାର୍ ଟିକେ ବ୍ୟସ୍ତ ଥିଲେ। ତ ଆମେ ଦେଖ ଏନ୍ଜୟ ଟିକେ କଲୁ, ଭଲ୍ ଲାଗ୍ସି ଭାଇ ଖୁଲା ଜାଗା ଖୁଲା ମେଲା ନେ ଟିକେ ସାଙ୍ଗସାଥି ମାନକର୍ ସାଙ୍ଗେ ସବୁ ବର୍ଷ ଟିକେ ପିକନିକ୍ କରବାର୍ ଲାଗି। ଯେତେବେଲେ ତକ୍ ଅଛୁଁ ସବୁ ସାଙ୍ଗସାଥି ମିଶିକରି କର୍ମା ବୋଲିକରି ପିକନିକ୍ ଟେ କରସୁଁ। ଫିର୍ ବି ଠିକ୍ ଟାଇମ୍ ନେ ତମେ ଗୁଟେ ଗୁଟେ ସାଙ୍ଗସାଥି ଭାଙ୍ଗି ଦେସନ୍ ପିକନିକ୍ କରବାର୍ ଲାଗି। ଦେଖ ଆମେ ସବୁ ସାଙ୍ଗସାଥି ମିଶିକରି ପିକନିକ୍ କେତେ ମଜା ମସ୍ତି କଲୁ। ଦେଖୁଛ କେତେ କେତେ ଭଲ୍ ଲାଗ୍ସି ଭାଇ। ନିହାତି ଭାବରେ ତମକେ କେନ୍ତା ଲାଗ୍ସି କମେଣ୍ଟ କରବ। ତ ସବୁ କିଛି ବ୍ୟବସ୍ଥା ତ କରିଥିଲୁ। ତ ଚାଲ, ଆମର ଗୋବିନ୍ଦ ଭାଇ ଏଟା ପକୋଡ଼ା ଛାନବାର୍ ଲାଗି ବ୍ୟବସ୍ଥା କରୁଛନ୍। ତ ଦେଖିପାରୁଛ, ଏଟା ଗୋବିନ୍ଦ ଭାଇ କରୁଛନ୍ ପକୋଡ଼ା ଛାନବାର୍ ଲାଗି। ଦେଖ। ତ ପକୋଡ଼ା ଲାଗି ଦେଖୁଛ ବ୍ୟବସ୍ଥା କରିଛନ୍। ତ ପକୋଡ଼ା ଏଇଟା ଆମର ଗୋବିନ୍ଦ ଭାଇ ଏଟା ଷ୍ଟାର୍ଟ କରୁଛନ୍। ତ ଟିକେ ଟେଷ୍ଟ କରି ଦେଖମା କହିଲେ, ତ ଟେଷ୍ଟ କରବା ଲାଗି ତ ନିହାତି କରବାର୍ ପଡ଼ବା ଟେଷ୍ଟଟା, ଭଲ୍ ଲାଗବା କି ନାଇଁ ଯେ ଜଣା ପଡ଼ବା। ତ ଚାଲ, ଟେଷ୍ଟ ଟିକେ କରମା। ମୁଇଁ ଟେଷ୍ଟ କରି ପକାଲି, ତ ବହୁତ ଭଲ୍ ଲାଗୁଥିଲା ଭାଇ ପକୋଡ଼ା। ତ ସାଙ୍ଗସାଥି ମାନେ ସଙ୍ଗେ ମିଶିକରି ଟିକେ ପିକନିକ୍ କରବା ଲାଗି ଭଲ୍ ଲାଗ୍ସି। ତମକେ କେନ୍ତା ଲାଗ୍ସି, କମେଣ୍ଟ ନିହାତି ଭାବରେ କହେବ। ମତେ ତ ଭାଇ ବହୁତ ଭଲ୍ ଲାଗ୍ସି। ଆଉ ଟିକେ ବେଶୀ ସାଙ୍ଗସାଥି ହେଇଥିଲେ ଭଲ୍ ଲାଗିଥିତା। ଆମର କ୍ଲାସମେଟ୍ ମାନେ, 2017 ବ୍ୟାଚ୍ କ୍ଲାସମେଟ୍ ମାନେ କରିଥିଲୁ, ଖାଲି ପୁଅମାନେ କରିଥିଲୁ। ତ ଆଉ ସାଙ୍ଗମାନକେ ବି କହିଥିଲୁ, ତ ସବୁ ସାଙ୍ଗମାନେ ଟିକେ ଫ୍ରି ନାଇଁ ହେଇପାରଲେ, ତାକର କାମ ଧନ୍ଦା ଟିକେ ଥିଲା। ସବୁ ଲୋକ୍ ତ ଭାଇ ଆଜିକାଲି ବ୍ୟସ୍ତ ନା, ଯେ ଯାର୍ ଯେତେ କାମ ନେ ବି। ତ ଆମର ଟଙ୍କ ଭାଇ ବି ଦେଖୁଛ, ଗରମ ଗରମ ପକୋଡ଼ା ଟିକେ ଏନ୍ଜୟ କରୁଛନ୍। ତ ଆମର ଦୁଷ୍ମନ୍ତ ବି ଦେଖିପାରୁଛ, ଏଇଟା ସେମାନେ ଚୁଇଲଟା ଜଲଉଛନ୍। ଚୁଇଲ ଫୁକି ଫୁକି ତାକର ଦିନ ଭାଗି ଗଲା ଭାଇ। ଦେଖ କେନ୍ତା ଜାଗା ଭାଇ, ନିହାତି ଭାବରେ ପ୍ଲେସ୍ ଭଲ୍ ଥିବା। ପ୍ଲେସ୍ ଭଲ୍ ଥିଲେ କହେବ। ଆମେ ଯାଇଥିଲୁ ଏଇଟା କଲମ ୱାଟରଫଲ୍, ଯେନ୍ଟା କି କଲମ ଗାଁ ନେ ଅଛି। ଭଲ୍ ଲାଗବା, ନିହାତି ଭାବରେ ଯିବ। ଆମର ହିମାଂଶୁ ଭାଇ ଏଇଟା ପିଆଜ କାଟୁଛନ୍। ସେମାନେ ହିମାଂଶୁ ଭାଇକେ ଯେନ୍ କାମ ଦେଲେ ବି ସେମାନେ ଟିକେ ହରବର ନାଇଁ କରନ୍। କାଏଁ ଯେ ହିମାଂଶୁ ଭାଇ ବୁଲି ବୁଲୁଥିଲେ, ତ ସେମାନକେ ମୁଇଁ କାମଟେ ଦେଲି, ଯା ଗନ୍ ତବଲା ଟିକେ ଧୋଇ କରି ଆନବୁ କହିଲି ସେ ଭାଇକେ, ତ ସେମାନେ ଗଲେ। ତ ଦେଖିପାରୁଛ, ଏଇଟା ସବୁ ଲୋକ କରୁଛନ୍। ଯାର୍ ଯେନ୍ତା କାମ ନେ ସବୁ ଲୋକ ବ୍ୟସ୍ତ ଅଛନ୍। ଆମର ରାଜେଶ ମାମା, ମହେନ୍ଦ୍ର ବାବୁ କରି ସେମାନେ କାଠ ଖୋଜି ଯାଇଛନ୍। ତ ଦେଖିଛ କେତେ ଉପରେ ସେମାନେ କାଠ ଖୋଜୁଛନ୍, ଜଙ୍ଗଲ ଉପରେ ଭାଇ ଚଘବାଟା ତ କଷ୍ଟ ଏକା ଲାଗବା। ତ କଷ୍ଟ କରଲେ ତ ଭାଇ ଭଲ୍ ଲାଗବା, କଷ୍ଟ ନାଇଁ କଲେ ଥୋଡ଼ି ନା କୃଷ୍ଣ ମିଲବା କି? କଷ୍ଟ ତ ନିହାତି କରା ପଡ଼ବା ଭାଇ, ଖାଇବା ଲାଗି ତ ସବୁ କିଛି କରବାର ପଡ଼ବା। ଦେଖୁଛ, ଗରମ ଗରମ ଭାଇ ପକୋଡ଼ା ଛାନା ଯାଉଛେ ଭାଇ, ମନ ତ ଭାଇ ଲାଲ ଥିପି ଯାଉଛେ। ତ ଚାଲ, ଫାଇନାଲି ଆମର ରାଜେଶ ମାମା କାଣା କହୁଛନ୍, ଚାଲ ଦେଖମା। ୱାଟର ପାର୍କ ଆପଣମାନେ ବି ଆଇବେ, ଭଲ୍ ଫୁଲ୍ ଏନ୍ଜୟ କରବେ, ମସ୍ତି କରବେ। ଆରୁ ଆମର ଖାନା ପିନା ବ୍ୟବସ୍ଥା ବି ସବୁ କରିଛନ୍ ଗୋବିନ୍ଦ ଆଉ କୁବେର। कितने तेजस्वी लोग हैं हमारे पास, कितने शानदार विचार रखते हैं। କୁବେର ଆର୍ ପଛଆଡ଼େ ବି ଆମର ମାମୁ ଗୁଟେ ଅଛନ୍। ତାପରେ ପଛଆଡ଼େ ଆର୍ ଆମର କିଛି ଭଦ୍ର ବ୍ୟକ୍ତି, ଆମର ଏ କ୍ଲାସମେଟ୍ ଏ ମନିଟର। ଆଗେ ଟିକେ ଚାଲ। तू आ गया क्या? ବହୁତ ସାମାନ ବି ହେଇଛେ, ଆମର ପେଟ୍ ହେଇଛେ। ଆରୁ ଯେନ୍ତା କି ବିହା ଘର ମାନକେ ଟିଫିନ ଦିଆ ହେସି, କନିଆ ଦେଖି ଆଇଲେ କି ପିଲା ଦେଖି ଆଇଲେ, କୋଦଲି ଫୋଦଲି ବ୍ୟବସ୍ଥା କରାହେଇଛେ। ନାନୀର ମିଷ୍ଟର ଟଙ୍କଧର ଭାଇ, ସେ କିଛି କହିବେ ଆମର ଏ ୱାଟର ପାର୍କ ବିଷୟରେ। ସୋ, ଆଗକେ ଚାଲ, ଟୁଇଷ୍ଟଟା ଅଛି। ରାଜେଶ ମାମା, ଦୁଷ୍ମନ୍ତ କାଣା କାଣା କଥା ହେବେ ଦେଖବ। ଚାଲ, ଭଲ୍ ଲାଗବା ଭିଡିଓ, ନିହାତି ଭାବରେ ଦେଖ। ଧନିଆ ଲଗେଇ ଦେଇଛତ ଗାଇସ୍। ହଁ। ହେଲୋ, ବାକି ମୁଇଁ ପକୋଡ଼ା ମୁଇଁ କହିସି। अभी मजा आएगा ना। ଅଛି ବୋଲେ ଦେଖ ଟିକେ। ଏଟା ମେକିଂ ବାଇ ଦୁଷ୍ମନ୍ତ। ହଁ, ଆରୁ କୋଡ଼େ? କରିଛନ୍ ଗୋବିନ୍ଦ। ହଁ। ଆରୁ ତ ଏଇଟା କେତେ ବର୍ଷ ହେଲା କ୍ଲାସମେଟ୍ ମାନେ ଭୋଜି କରି କରି 2017ର? ଆର୍ କେତେଟା ଆର୍ କେତେଟା ପିଲା ଥିଲା, ଆର୍ କେତେ ପିଲା ହେଇଛ, ହେଟା ପଦେ କହିବ ଆମର ଏଠି ଦର୍ଶକ ମାନକେ। ମାମୁ। ତମର 2017 ପାଇଁ ଯେ ଏଟା ଗେଟ୍ ଟୁଗେଦର କେନ୍ତା ଲାଗୁଛେ କହିବେ? କହ ଟିକେ। ଆମର ଦର୍ଶକ ମାନେ। କହ, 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 କହ। ଟୋଟାଲି ଭଲ୍ ନାଇଁ ଲାଗବା। କହ ରେ ନା ଯା। କହ କା? କହ। ଟୋଟାଲି ଭଲ୍ ନାଇଁ ଲାଗବା। ମୁଇଁ ପ୍ୟାଣ୍ଟ ପିନ୍ଧସି, ହାଫ୍ ପ୍ୟାଣ୍ଟ ପିନ୍ଧସି। ନାଇଁ, ନାଇଁ, close up, close up. Close up. ତ ଚାଲ, ଆଗକେ ଆଗକେ ଟୁଇଷ୍ଟ ଅଛେ, ଚାଲ ଆମର ରାଜେଶ ମାମୁ କୁବେର ଭାଇକେ କାଣା ପଚରଉଛନ୍ ଦେଖ। ମୋବାଇଲ ଟିକେ ରଖବ। ମୁଇଁ ନାଇଁ ରଖିପାରେ। क्या गुंडा बनेगा रे तू? ଲାଗି। ହଁ। ତ କାଣା ହେଇଗଲା ସଜନୀ ଯେ, ସେ ସଜନୀ କେନ୍ କାଣା ହେଇଗଲା ଆକ୍ଚୁଆଲି କି? ହଁ? ଝାଡ଼ା ହେଇଗଲା। ହେଁ? ଝାଡ଼ା ହେଇଗଲା, ବେଶୀ ଚିକେନ ଖାଇଦେଲା। ଯେ ତମେ କେତେ ଗେଟ୍ ଟୁଗେଦର ମିଶିକରି କେତେ ଖୁସି ଅଛ ଯେ ଆମର ୟୁ ପରମେଶ୍ୱରରେ ଖୁସି ନାଇଁ ନା? ତୋର କ୍ଲାସମେଟ କେତେଟା ଥିଲ ଆର୍ କେତେ ଲଗେଇଛ? ହଁ। 55। 55। ଆର୍ ତ 56 ହେଇଛ ନା କାଁ? ବହୁତ ଧନ୍ୟବାଦ, ଗୁଟେ ଲୋକ ବଢ଼ି କରି। तेजस्वी लोग हैं हमारे पास, कितने शानदार विचार रखते हैं जी। ଚલો, ହିମାଂଶୁ ଭାଇ ଟିକେ ପଚରେ ଦେଖମା ବୋଲି କହିଲେ, ତ ରାଜେଶ ମାମୁ ହିମାଂଶୁ ଭାଇ ପାଖେ ଗଲେ ପଚରାବା ଲାଗି। ଆଉ ମାମୁ ତ ନନା ମାନକେ ଦେଖଲା କେ ବି ଫିଦା ହେଇଯାଇଥିଲେ ନା। ଆଉ ନନା ମାନ ପାଖେ ଦେଖ କେନ୍ତା କେନ୍ତା ପୋଜ୍ ଦଉଛନ୍ ମାମୁ, ଦେଖୁଛ? ନାଇଁ ପାରି ହେଲା ମାମାକେ। ତ ନିହାତି ଭାବରେ ମାମାର ଲାଗି ଟିକେ ମାଗି ମଗା ଯିମା। ନନା ମାନକେ ଦେଖଲା କେ ତ ନନା ଦିଲ ମାମୁର୍ ନେ ଫିସଲି ଯାଇଥିଲା ନା ପୁରା। କୁବେର ଭାଇ ଇଟା ମାଂସ ରାନ୍ଧବାନେ ବ୍ୟସ୍ତ ଅଛନ୍। ସେମାନେ ଦେଖି ପାରୁଛ, ଇଟା ସେମାନେ ମାଂସ ରାନ୍ଧୁଛନ୍। ସୋ ଫାଇନାଲି ଆମର ମାଂସ ଚିକେନଟା ରେଡି ହେଇଗଲା। ତ ଭାଇ, ମନ ତ ଲାଲ ପାଜରି ଯାଉଛେ ଭାଇ, ଖାଇବା ଲାଗି ବହୁତ ଇଚ୍ଛା। ତ ଦେଖି ପାରୁଛ, ଏଇଟା ଆମେ ତିନି ଲୋକ ଅଛୁ, କୁବେର ଭାଇ, ଗୋବିନ୍ଦ ଆଉ ମୁଇଁ। ଆମ ଟଙ୍କ ଭାଇ ବି ଆସିଛନ୍। ତ ଦେଖ, ସବୁ ଲୋକ ଏଇଟା ଚିକେନ ଘାଟୁଛୁ। ଦେଖ, ଆମର କୁବେର ଭାଇ ତ ଭାଇ ସ୍ପେଶିଆଲିଷ୍ଟ ପୁରା ଚିକେନରେ। ଯେ ଯେଟା ରାନ୍ଧବାର ଅଛେ ବେଲେ କହେବ କୁବେର ଭାଇକେ। ନିହାତି ଭାବରେ ଚିକେନଟା ମସ୍ତ ଲାଗିପାରେ। ତ ଆମେ ଟେଣ୍ଟ ଫେଣ୍ଟ ସବୁ ନେଇକରି ଯାଇଥିଲୁ ଭିଡ଼ିଓ ସୁଟିଂ କରବାର୍ ଲାଗି। ତ ଦେଖିପାରୁଛ ଜାଗା ବି କେନ୍ତା ଅଛେ। ତ ଭାଇ, ଡେଞ୍ଜରସ୍ ଜାଗା, ଦେଖିକରି ନିହାତି ଯିବ ଯଦି ଯିଏ ଯିବ ବେଲେ ବୁଲବା ଲାଗି। ତ ଭାଇ, ବହୁତ ଭଲ୍ ଜାଗା ଗୁଟେ ଅଛେ ଭିଡ଼ିଓ ଫିଡ଼ିଓ ସୁଟିଂ କରବାର୍ ଲାଗି। ତ ନିହାତି ଭାବରେ ଆମର ଫୁର୍ଲିଝର ଯେନ୍ତା ସିନ୍ ଅଛେ ହେନ୍ତା ହେବାର୍ କଥା। ତ ଦେଖିପାରୁଛ, ଏଇଟା ଆମେ ସବୁ ଚିକେନ ପକୋଡ଼ାଟା ରଖି ପକାଲୁ ସେ ପାଖେ, ଆର୍ ସବୁ ଲୋକର ଭାଗଟା ପକେଇ ପକାଲୁ। ତ ଦେଖ, ସ୍ପ୍ରାଇଟ୍ ଫ୍ରାଇଟ୍ ସବୁ ନେଇକରି ଯାଇଥିଲୁ ଭାଇ, ବହୁତ ଭଲ୍ ଲାଗଲା। ସାଙ୍ଗସାଥି ମାନ ସଙ୍ଗେ ଭଲ୍ ଲାଗ୍ସି ନା, ତମକେ କେନ୍ତା ଲାଗ୍ସି କହେବ। ଆମର ରାଜେଶ ମାମୁ ଏଇଟା ସବୁ କିଛି ଭାଗ କରୁଛନ୍। ତ ଦେଖ, କାଣା କହିବି ଭାଇ, କହି ନାଇଁ ପାରବାର୍, ତମେ ନିଜେ ଦେଖୁଛ। ସୋ ଫାଇନାଲି ଦେଖିପାରୁଛ, ସବୁ ସାଙ୍ଗସାଥି ମିଶିକରି ଗୁଟେ ପାଖେ ବସିକରି ଏନ୍ଜୟ କରୁଛୁଁ ଭୋଜିର। ଦେଖ, ବହୁତ ଭଲ୍ ଲାଗଲା ଭାଇ। ଏନ୍ତା ଏକା ସବୁ ଲୋକ୍ ମିଶି ମିଳି କରି ଥିବାର୍ କଥା ସବୁଦିନ। ଆଉ ସବୁବେଲେ ଏନ୍ତା ଟାଇମ୍ ନେ ପିକନିକ୍ କରି ଯିବାର୍ କଥା ସବୁ ସାଙ୍ଗସାଥି ମିଶିକରି। ଦେଖ, କେତେ ବଢ଼ିଆ ଲାଗୁଛେ, ଗୁଟେ ପାଖେ ସବୁ ଲୋକ୍ ବସିକରି ଖାଉଛନ୍ ଯେ। ସବୁ ସାଙ୍ଗସାଥି ମିଶିକରି କରବା ଲାଗି ଏକା ଭାଇ ବହୁତ ଭଲ୍ ଲାଗ୍ସି ଗୁଟେ ପାଖେ। ସୋ ଫାଇନାଲି ଆମର୍ ଖାନା ପିନା ସବୁ ଷ୍ଟାର୍ଟ ହେଇଗଲା। ତ ଆମେ ଏଇଟା ରାଜେଶ ମାମୁ ବାଢ଼ୁଛନ୍, ସବୁ ଲୋକ୍ ଭାଇ ଗୁଟେ ପାଖେ ବସିକରି ସବୁ ଲୋକ୍ ଖାଉଛୁଁ। ଦେଖ, ଭିଡ଼ିଓ ଭଲ୍ ଲାଗିଥିଲେ ନିହାତି ଭାବରେ like, share, comment and subscribe ଟିକେ କରିଦେବ।